ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ମଙ୍ଗଳା। କେନ୍ତା ଅଛନ୍ ସମସ୍ତେ? କରୋନା ଟାଇମ୍ ଚାଲିଛେ, ସଚେତନ ରହିବେ ସବୁବେଲେ। ଆଉ ମୁଇଁ ଭଲ୍ ଅଛେଁ। ଆଜି ମୋର୍ ଯେନ୍ଟା ଆମେ ଡରୁଥିନୁ ବାହାରେ, ସେ ଜିନିଷଟା ଆମର୍ ଘରେ ଘଟି ଯାଇଛେ। ଆଉ ସେ ସିଚୁଏସନ୍ରେ କେନ୍ତା ସମୟ କଟଲା, ସେଟା ସବୁ ଆଜି ମୋର୍ ହଜବେଣ୍ଡ ନିଜେ କହେବେ, ସେଟା ଶୁନୁନ୍। ଆଉ ସମସ୍ତେ ସଚେତନ ରହୁନ୍, ସବୁବେଲେ ମାସ୍କ ପିନ୍ଧୁନ୍, ସବୁବେଲେ ସାନିଟାଇଜର ୟୁଜ୍ କରୁନ୍, ବାହାରକେ କେନ୍କେ ଗଲେ ସବୁବେଲେ ସାମାଜିକ ଦୂରତା ରକ୍ଷା କରୁନ୍। ଆଉ ଯେତ୍କି ପାରବେ ଘର୍ ଭିତରେ ରହୁନ୍, ଅନନେସେସରି ବାହାରକେ ନି ଯାଉନ୍। ପୋଲିସ ବାଲା ମାନେ ଦିନ ରାତି ଆପଣମାନଙ୍କର, ଆମର୍ ମାନଙ୍କର ଇଏ ଲାଗି, ରକ୍ଷା ଲାଗି ସବୁବେଲେ ବାହାରେ ତତ୍ପର ହେଇକିରି ସେମାନେ ଠିଆ ହଉଛନ୍। ହସ୍ପିଟାଲରେ ଡକ୍ଟର, ନର୍ସ ଆମର୍ ମାନଙ୍କର ଲାଗି କେତେ ହଇରାଣ ହଉଛନ୍। ଦରକାର ହଉଛେ ଯଦି ହସ୍ପିଟାଲ ଯାଉନ୍, ଦରକାର ନି ହେଲେ ହସ୍ପିଟାଲ ନି ଯାଉନ୍। ମେଡିସିନ ଡକ୍ଟରଙ୍କର ପରାମର୍ଶରେ ଫୋନରେ କଥା ଲାଗିକିରି ଘରେ ଖାଉନ୍। ଆଉ ଅନନେସେସରି ବାହାର ଆଡ଼େ ବୁଲାବୁଲି କେହି ନି କରୁନ୍। ଦୟାକରି ସମସ୍ତଙ୍କେ ସପୋର୍ଟ କରୁନ୍, ପୋଲିସ ବାଲା ମାନକେ, ଡକ୍ଟର, ନର୍ସକେ, ସରକାରକେ ସପୋର୍ଟ କରୁନ୍। କିଛି ଦିନ ଆମେ ଯଦି ଘର୍ ଭିତରେ ବନ୍ଦ ହେଇକିରି ରହିଯିମା, ହେଲେ କରୋନା ନିହାତି ଭାବେ ଛାଡ଼ିକିରି ପଲାବା। ଆଉ କରୋନାକେ ହରାବାର ଅଛେ। ଫାର୍ଷ୍ଟ ଷ୍ଟେଜଟା ହେତ୍କି ଭୟଙ୍କର ନି ହେଇ, ସେକେଣ୍ଡ ଷ୍ଟେଜଟା ବହୁତ ଭୟଙ୍କର ହଉଛେ। ତାପରେ ଥାର୍ଡ ଷ୍ଟେଜ୍ ଆସ୍ବା ବୋଲି କହୁଛେ, କିନ୍ତୁ ସେସବୁରୁ ଦୂରେ ରଖବାର୍ ଲାଗି ହେଲେ ଆମକେ, ଆମର୍ ଛୁଆମାନକେ ଆମେ ସମସ୍ତେ ସଚେତନ ରହିବାର୍ ଲାଗି ପଡ଼ବା, ସାରା ସମାଜକେ ସଚେତନ ରହିବାର୍ ଲାଗି ପଡ଼ବା। ଆପଣମାନେ ଦୟାକରି ସମସ୍ତଙ୍କୁ ସହଯୋଗ କରୁନ୍, କରୋନାକେ ହରାବାର୍ ଲାଗି ଚେଷ୍ଟା କରୁନ୍ ସମସ୍ତେ। ମୋର୍ ଆଶା ଆଉ ବିଶ୍ୱାସ, ସମସ୍ତେ ଘରେ ଘରେ ଖୁସିରେ ରହୁଥିବେ, କେହି ବି ଘରୁ ବାହାରକେ ବାହାରନ୍ତନି। ଆଉ ଯେତେବେଲେ ବି ବାହାରକେ ଯାଉଛନ୍, ସବୁବେଲେ ମାସ୍କ ଆଉ ସାନିଟାଇଜର ୟୁଜ୍ କରୁନ୍, ସାମାଜିକ ଦୂରତା ରକ୍ଷା କରୁନ୍। ଠିକ୍ ଅଛେ, ଚାଲୁନ୍ ଦେଖମା କେନ୍ତା ଆମର୍ ସାଙ୍ଗେ କାଣା ଘଟିଥିଲା ଆଉ ମା'ଙ୍କର ଦୟାରୁ କେନ୍ତା ସେ ସବୁ ଦୂର ହେଇଗଲା, ସେ ସବୁ ମୋର୍ ହଜବେଣ୍ଡ କହେବେ। ଆପଣମାନେ ଶୁନୁନ୍ ଆଉ ସଚେତନ ହୁଅନ୍, ଜାଗ୍ରତ ରହୁନ୍। ଗୁଡ୍ ମର୍ଣ୍ଣିଂ, ଜୟ ମା ମଙ୍ଗଳା। କରୋନା ବିଷୟରେ କିଛି ମୁଇଁ ଆପଣମାନକେ ସଚେତନ କରବାର୍ ଲାଗି ଚାହୁଁଛେ। ମୁଇଁ ଦେଖୁନ୍, ଲୋକଙ୍କର ସେବା କରିକିରି ମୋର୍ ଶରୀରକେ କରୋନା ଦିଆ ମାରିଥିଲା। କରୋନା ଏକ ଅସ୍ପୃଶ୍ୟତା ବେମାର, ଯେନ୍ତା ଲୋକମାନେ ବ୍ୟବହାର କରୁଛନ୍, ଏହା କିନ୍ତୁ ସମାଜ ଲାଗି ଠିକ୍ ନୁହେଁ, ଏହା ସମାଜ ଲାଗି ଭଲ ସଂକେତ ନୁହେଁ। ଦେଖୁନ୍, ଆମେ ଡ୍ୟୁଟି କରୁଛୁଁ ଲୋକଙ୍କର ସେବା ପାଇଁ, କିନ୍ତୁ ଇଟା ଗୁଟେ ଏନ୍ତା ବେମାର ହେ, ଏଇଟା କାହାର ଦେହ ଅଛେ, କାଣା ଅଛେ, ଆମେ ଜାନି ନାଇଁ ପାରୁ। ହେନୁ ଡ୍ୟୁଟି କରବାର ସମୟରେ ମତେ ବି କରୋନା ହେଇଥିଲା, କିନ୍ତୁ କରୋନାକେ ଡରବାର ନାଇଁନ, କରୋନା ବିରୁଦ୍ଧରେ ଲଢ଼ବାର ଅଛେ। ଆପଣମାନେ ସମସ୍ତଙ୍କୁ ମୋର ଅନୁରୋଧ ଯେ ଆପଣମାନେ ଘରୁ ବାହାରଲା ବେଲକେ ନିହାତି ମାସ୍କ ପିନ୍ଧନ୍ତୁ, ହାତେ ହ୍ୟାଣ୍ଡ ଗ୍ଲୋଭ୍ସ ପିନ୍ଧୁନ୍, ସାନିଟାଇଜର ଧରୁନ୍, ଆଉ ଅତ୍ୟନ୍ତ ଯଦି ଜରୁରୀ ନାଇଁନ ଘରେ ବାହାରୁନ୍ ନାଇଁ। ଆପଣମାନେ ଛୁଆମାନଙ୍କର ସାଙ୍ଗେ ରହିକିରି, ପରିବାରମାନଙ୍କର ସାଙ୍ଗେ ରହିକିରି ନିଜର ଦିନକେ କଟାବାର ଲାଗି ଚେଷ୍ଟା କରୁନ୍। ଅତି ଜରୁରୀ ନାଇଁ ହେଲେ ଘରୁ ନାଇଁ ବାହାରୁନ୍। ଏଟା ମୋର୍ ଆଡ଼ୁ ଆପଣମାନକେ ସମସ୍ତଙ୍କେ ରିକ୍ୱେଷ୍ଟ ଆଉ ଅନୁରୋଧ ହେ। ଆଜି ମୁଇଁ କରୋନାକେ ହରେଇକିରି ପୁଣି ଫେର୍ ମୋର୍ କର୍ମକ୍ଷେତ୍ରରେ ଯାଇକିରି ଯୋଗଦାନ କରୁଛି। ଏଣୁ ଆପଣମାନଙ୍କୁ ମୋର୍ ଗୁଟେ ଯେ ଆପଣ କରୋନାକେ ଭୟ କରୁନ୍, କିନ୍ତୁ କରୋନା ରୋଗୀକେ ଭୟ କରବାର କିଛି ଦରକାର ନାଇଁନ। କରୋନା ରୋଗୀକୁ ତାକେ ଡିଷ୍ଟାନ୍ସ ମେଣ୍ଟେନ୍ କରିକିରି ସେବା କଲେ ବି କୌଣସି ପ୍ରକାର ଅସୁବିଧା ହୁଏନି, କିନ୍ତୁ ସୋସିଆଲ ଡିଷ୍ଟାନ୍ସ ମେଣ୍ଟେନ୍ କରିବାଟା ହେଉଛି ମୁଖ୍ୟ କାରଣ। ଆଉ ଆପଣମାନେ ବଜାରକେ ଯାଉଛନ୍, ମାର୍କେଟିଂ କରୁଛନ୍, ଦୁନିଆ ସାରା ବୁଲୁଛନ୍, ଏଇ ବେମାରଟା ଗୁଟେ ଏନ୍ତା ଜିନିଷ୍ ହେ ଯେ ଆମେ ଦେଖି ନାଇଁ ପାରୁ, ଏଇ ଜିନିଷଟା କାହାର ଦେହ ଅଛେ। ଏଣୁକରି ଆପଣମାନେ ସୋସିଆଲ ଡିଷ୍ଟାନ୍ସ ମେଣ୍ଟେନ୍ କରୁନ୍, ପ୍ରପର ମାନେ ଗାଇଡ଼ଲାଇନ୍ ହିସାବରେ ଚଲୁନ୍, ଯେନ୍ଟା ଯାହା ମାନେ ସରକାରଙ୍କର ଗାଇଡ଼ଲାଇନ୍ ଅଛେ, ମାସ୍କ ପିନ୍ଧବାରଟା, ଆପଣମାନଙ୍କର ହ୍ୟାଣ୍ଡ ଗ୍ଲୋଭ୍ସ ପିନ୍ଧବାରଟା, ଘରୁ ଆପଣ ବାହାରେ ଆସିଲେ ଗୋଡ଼ ହାତ ଧୁନ୍, ସାବୁନରେ ଗୋଡ଼ ହାତକେ ଧୁନ୍, ଆଉ ଭଲେ ରହୁନ୍। ଆପଣମାନେ ତ ସବୁ ଶୁନଲେ। ଆଉ କରୋନା ରୋଗୀମାନକେ ଆଶ୍ୱାସନା ଦଉନ୍। ସେମାନେ ପ୍ରାୟ ଯାହାକେ ହଉଛେ କରୋନା, ସେମାନେ କରୋନାରେ ନି ମରବାର, ହାର୍ଟ ଆଟାକରେ ବହୁତ ମରି ଯାଉଛନ୍ ଡରେ। ସେ ନାଁଟା ଏତ୍କି ବିପଦ ହେଇଯାଇଛେ ଯେ, ଯିଏ ଶୁନଲେ ସେ ହାର୍ଟ ଆଟାକରେ ମରି ଯାଉଛେ। କରୋନା ହେଇଛେ ମାନେ କାହା ଦେହେ ଡାଇବେଟିସ୍ ଅଛେ, ମୋର୍ ଦେହେ ଡାଇବେଟିସ୍ ଅଛେ, ମୋର୍ ଦେହେ ବ୍ଲଡ ପ୍ରେସର ଅଛେ, ଇଥି ଅଧେ ମରି ଯାଉଛନ୍ କରୋନାକେ ଶୁନିକିରି ଡରେ। ତ ଦୟାକରି କରୋନା ରୋଗୀମାନକେ ଆଶ୍ୱାସନା ଦଉନ୍। ଆଉ କରୋନା ରୋଗୀମାନଙ୍କର ଲାଗି ବାର୍ତ୍ତା ଏତ୍କି ନ ଆମର୍। ସମସ୍ତେ ଷ୍ଟ୍ରଙ୍ଗ ରହୁନ୍, ବି ଷ୍ଟ୍ରଙ୍ଗ, କେହି ଡରବାର୍ ନାଇଁନ, ଭୟ କରବାର୍ ନାଇଁନ, କରୋନାକେ ଅତି ସହଜରେ ହରେଇ ହେବା। ହେଲା, ଠିକ୍ ଅଛେ, ଫେର୍ ମୋର୍ ଭ୍ଲଗ୍ ଆଗକେ ଛାଡୁଛେଁ, ଦେଖୁନ୍। ଆଜିର୍ ଭ୍ଲଗ୍ ଏତ୍କି ରହିଲା। ସମସ୍ତଙ୍କେ happy mother's day. Happy Mother's Day.